ହାଏ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଏଇଟା ହଉଛେ ସନ୍ଧ୍ୟା ଟାଇମ୍, ବାଜିଛେ 5:30। ମୁଇଁ ଟିକେ ରେଷ୍ଟ ନେଇଥିଲି ଦିନ ବେଲା, ତାପରେ ଉଠଲି। ଉଠଲା ପରେ ହେଇଗଲି ଟିକେ ଫ୍ରେଶ୍। ଫ୍ରେଶ୍ ହେଲା ପରେ ମୋର୍ କାମ୍ ହେଇଯିବା ଷ୍ଟାର୍ଟ। ସନ୍ଧ୍ୟା ଟାଇମ୍ର ଯେନ୍ ଟିକେ ପେଣ୍ଡିଂ କାମ୍ ମାନେ ଥିସି, ମୁଇଁ ତାକେ ସନ୍ଧ୍ୟା ଟାଇମ୍ରେ ତାକେ କଭର୍ କରବାର୍ ଲାଗି ମୁଇଁ ଚେଷ୍ଟା କରସି। ତ ଦେଖନ୍, ଇଟା ବେଡ଼୍କେ ଟିକେ ସାଇଜ୍ କରିଦେଲି। ଦିନ ବେଲା ଶୁଇଥିନୁ ତ ଟିକେ ବେଡ଼୍ ସଫା ଖରାପ ହେଇଯାଇଥିସି, ତ ବେଡ଼୍କେ ଟିକେ ସାଇଜ୍ କରିଦେଲି। ବେଡ଼୍ ସାଇଜ୍ କଲା ପରେ ଇଟା ଦେଖନ୍, ଆମର ହଲ୍ରେ ଯେନ୍ ବେଡ଼୍ ପଡ଼ିଥିସି, ଆପଣମାନକେ ମୁଇଁ ଆଗରୁ ବି କହିଛେଁ ଯେ ଇ ବେଡ଼୍ରେ ମୋର୍ ସବୁବେଳେ ସବୁ ଜିନିଷ୍ ସେ ସମସ୍ତେ ଆଣିକିନା ରଖିଦେସନ୍, ମୁଇଁ ବି ରଖିଦେସି। ତ ଇଟାକେ ଦେଖନ୍, ମୁଇଁ କଲି ସଫା। ସକାଳେ ଥରେ, ସନ୍ଧ୍ୟାରେ ଥରେ ଆଉ ଫେର୍ ରାତିରେ ଥରେ ଘର୍ ଯଦି ସଫା ନାଇଁ କରବ, ତାହେଲେ ଘର୍ ବିଲକୁଲ୍ ସଫା ନାଇଁ ଲାଗେ। ତ ଇଟା ମୁଇଁ ନିକେ ଦିନ୍କେ ତିନ୍ ଥର୍ ସଫା କରସି, ଦରକାର୍ ପଡ଼ଲେ ଚାର୍ ଥର୍ ବି ହେଇଯାଏସି। ତ ଇଟା ଦେଖ, ମୁଇଁ କରୁଛେଁ ଘର୍ ଝାଡ଼ୁ। ସନ୍ଧ୍ୟା ହେବା ଆଗରୁ ଘର୍ ଟିକେ ଝାଡ଼ୁ କରିଦେଇଥିସି। ତାପରେ ବି ସବୁ କ୍ଲିନିଂ ସରିଲା ପରେ ଆସିକିନା ମୁଇଁ ବନଉଛେଁ କଫି। ତାପରେ ମୁଇଁ ଟିକେ କଫି ପିଇବି। କଫି ପିଇ ସାରିଲା ପରେ ଫେର୍ ଆଉ ବାକି କାମ୍ ଷ୍ଟାର୍ଟ ହେବା। ଏଟା ବନେଇଥିଲି କଫି। କଫି ଯେତେବେଲେ ତକ୍ ଟିକେ ଥଣ୍ଡା ହେବା, ସେତ୍କି ବେଲେ ତକ୍ ମୁଇଁ କୁନ୍ଦ୍ରୁ ଟିକେ କାଟିଦେବି, କାଏଁଯେ କି ରାତିରେ ହେବା କୁନ୍ଦ୍ରୁ ସନ୍ତଲା ଆଉ ରୁଟି। ତ କୁନ୍ଦ୍ରୁ କଫି ପିଆ ବି ହେଲା, କୁନ୍ଦ୍ରୁ କଟା ବି ହେଲା। ତାପରେ ମୁଇଁ ଆସ୍ଲି, ଅଟା ଚଟକି ଦେଲି, ଅଟା ଚଟକିକିନା କୁନ୍ଦ୍ରୁ ସନ୍ତଲା ବସେଇଦେବି। ଏନ୍ତା ମୋର୍ ନିକେ ରାତି ଯାକ ସନ୍ଧ୍ୟା ଟାଇମ୍ର କାମ୍ ସବୁ ଚାଲିଥିସି। ତ ଇଟା ଦେଖନ୍, କୁନ୍ଦ୍ରୁ ସନ୍ତଲା ହେଇଗଲା। ସରି ହେଇ ନାଇଁ ଯାଇ ତାକେ ବସଉଛେଁ। ତାପରେ ମୁଇଁ ନେବି ଟିକେ ରେଷ୍ଟ। ରେଷ୍ଟ ନେଲା ପରେ ତାପରେ ମୁଇଁ ରାତିରେ ରୁଟି ବନାବି। ରେଷ୍ଟ ବେଲେ କାଣା, ଭିଡ଼ିଓ କାମ୍ ମାନେ ଏକା ହେସି କି ଉପର୍ ଆଡ଼େ ଟିକେ ବୁଲି ଯାଏସି। ତ ଇଟା ଦେଖନ୍, କୁନ୍ଦ୍ରୁ ସନ୍ତଲା ବସେଇଦେଲି। ତାପରେ ରାତିରେ ଯେତେବେଳେ ଇଟା ରାତି 8:30 ହେଇଗଲା, ମୁଇଁ ଇଟା ରୁଟି ବନେଇଲି। ତାପରେ ରୁଟି ବନେଇ ସାରିଲା ପରେ ଫେର୍ ଖାନା ପିନା ସରବା। ଖାନା ପିନା ସରଲା ପରେ ଇଟା ଦେଖ, ମୁଇଁ କିଚେନ୍କେ କ୍ଲିନ୍ କରୁଛେଁ।